ଦର୍ଶକ ବନ୍ଧୁ, ନମସ୍କାର। ସ୍ୱାଗତ ଷ୍ଟାର ଓଡ଼ିଆ ୟୁଟ୍ୟୁବ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ତ ଆଜି ଦେଖମା ସୁବେଧର ଦୂତୀ ଆର୍ ସୁବେଧର କୃଷ୍ଣକେ। ଜଣେ ଲୋକର ଜବର ରୋଲ କହେଲେ ଚଲବା। ତ ଭିଡିଓ ଭଲ ଲାଗଲେ ଗୁଟେ ଗୁଟେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ କରବାକେ ନାଇଁ ଭୁଲବେ। ଚାଲୁନ୍ ଷ୍ଟାର୍ଟ କରମା ଭିଡିଓ। ଏ ଛୁଆ ମୋର୍ ମା ବୋଲି ଦେଖୁଛେ। ମତେ ଦେଖୁଛେ କାଏଁ? ଏ ବା, ଦୁଧ ଟିକେ ଖାଇବୁ ଆଜି। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ? କାଣା ହେଇଛେ? ମୁହଁକେ ଦେଖିଲେ ପିଲା ଗଲେ ବଦଲା। ମୁହଁକେ ଦେଖିଲେ ମୋର ଗଲେ ବଦନ। ମୁହଁକେ ଦେଖିଲେ ମୋର ଗଲେ ବଦନ। ମୁହଁକେ ଦେଖିଲେ ପିଲା ଗଲେ ବଦନ। ହେ ମୋର୍ ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ହେ ମୋର୍ ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ରାଧା ମାଇକେ ମୁଇଁ ଦେଖଲା ବେଲୁ ରେ। ଇ ମୋର୍ ମନ ଚିତ ନାବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୂତୀ ନବୀନା। ମୋର୍ ଧନ, ମୋର୍ ସୁନା, ଆସ ରେ ମୋର୍ ନବ ନବୀନା। ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ଉଷାର ମୁହିଁକେ ମୁଇଁ ଦେଖଲା ବେଲୁ ରେ। ହେ ମୋର୍ ସପୁର ମୁହିଁକେ ମୁଇଁ ଦେଖଲା ବେଲୁ ଗୋ। ଇ ମୋର୍ ମନ ଚିତ ନାବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୂତୀ ନବୀନା। ମୋର୍ ଧନ, ମୋର୍ ସୁନା, ଆସ ରେ ମୋର୍ ନବ ନବୀନା, ଆସ ଗୋ ମୋର୍ ଦୂତୀ ନବୀନା। ବାବୁରେ ଦିଲୀପ, କେନ୍ତା ହେଇଛେ ଜାନିଛୁ? ଆଗୋ ଡେବିରି ନାକେ ତାର ନଥତେ ପିନ୍ଧିତା, ମୁହୁକେ ଯାଉତା ଝକି ରେ ସୁନା, ମୁହୁକେ ଯାଉତା ଝକି। ବାବୁରେ ଦିଲୀପ, ଏଡ଼କି ଟିକେ ନାକେ ପିନ୍ଧିଥା। ଏଡ଼େ ଟିକେ? ଏଡ଼େଟା ଟିକେ। କାଣା ବୋ? ମାନେ ନଥଟେ ପିନ୍ଧିଥା, ଏଡ଼କି ନଥଟେ। ଓ, ନଥ ପିନ୍ଧିଥା। ଖାଲି ତାର ମୁହୁଁକେ ଖାଲି ଝକି ଯାଉଥା ପୁରା ସୁନା କି ହୀରା ଭଳିଆ। ସେ ଦୁର୍ଗା ନଥ ଭେ ନାଇଁ ବାହାରିଛେ। ହଁ। ହେତରେ ଗୁଠି ଲାଗିଛେ, ଗୁଠି। ବାବୁରେ, ଦେଖ ତ ଏଡ଼େ ମୁହୁଁ ଠାନେ, ହଁ, ଏଡ଼କିଟା ଟିକେ ଲଟକିଛେ। ଲଟକିଛେ। ସେଟା କେନ୍ତା ଝକୁଛେ ଜାନିଛୁ? କେନ୍ତା ଲାଗୁଛେ? ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଛେ, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ମୋଲ କରି ହସି ଦେଲେ ଧନ ମାଲି, ନାଇଁ ହେଉତା ଏଟା କି ମୋର ସୁନା, ନାଇଁ ହେଉତା ଏଟା କି। ଡେବିରି ନାକେ ତାର ନଥଟେ ପିନ୍ଧିତା, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ଡେବିରି ନାକେ ତାର ନଥଟେ ପିନ୍ଧିତା, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ଆର୍ ମୋଲ କରି ହସି ଦେଲେ ଧନ ମାଲି, ନାଇଁ ହେଉତା ଗେ ଟାକି ରେ ସୁନା, ନାଇଁ ହେଉତା ଏ ଟାକି। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ବାବୁରେ, ସୁନାରେ କି ରୂପାରେ କି ହୀରାରେ ଗଢ଼ା ଯେ, ଖାଲି ମୁଇଁ ଦେଖିକରି ପାଗଲ ହେଇଗଲି। ବାବୁରେ, କେନ୍ତା ପାଗଲ ହେନି ଜାନିଛୁ? ଖାଇ ସାରଲା ପରେ ଆର୍ ମତେ ଭୋକ୍ ନାଇଁ ଲାଗବା। ପିଇ ସାରଲା ପରେ ଆର୍ ଶୋଷ ନାଇଁ ଲାଗବା। ପିଇଲା ପରେ ଆର୍ ଶୋଷ ନାଇଁ ଲାଗବା। ଶୁଇ ସାରଲା ପରେ ଆର୍ ମତେ ଟୋଟାଲି ନିଦ ବି ନାଇଁ ହେଲା। ମୁଇଁ ହେଥିଲାଗି ଭାବି ଗଲେ ମରି ଯାଏତି ବୋଲଛେଁ। ଭାବି ଗଲେ ମରି ଯାଏତି। ଭାବି ଗଲେ ମରି ଯାଏତୁ? ହଏ। ଦେଖବ ତାର କଥା, ଭାବି ଗଲେ ମରି ଯାଏତୁ। ବୋଲେ? ଉଲ୍ଟିଆ ବୋଲେ କେନ୍ତା ସେ କହେସ? ମରିଗଲେ ଭାବି ଯାଏସନ୍। ଓହୋ, ମରିଗଲେ ଭାବି ଯାଏସନ୍। ମୁଇଁ ଭାବି ଗଲେ ମରି ଯାଏସନ୍ ବୋଲଥିଲି। ବୋଇଲେ ବାବୁ, ଇ ଡଣ୍ ନଚା ଥିବାର ତି ମରବୁ ଯେ ଡଣ୍ କିଏ ନାଚି ଦେବା? ହେତି ଲାଗି ଡଣ୍ ଡୁଣା ସରାମି ଆର୍ ମରମି ବୋଲୁଛେଁ। ହେଁ? ହେତି ଲାଗି ଭାବି ଗଲେ ମରି ଯିମି ବୋଲୁଛେଁ। ବାବୁରେ, ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିତା, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ମୋଲ କରି ହସି ଦେଲେ ଧନ ମାଲି, ନାଇଁ ହେଉତା ଏ ଟାକି ରେ ଧନ, ନାଇଁ ହେଉତା ଏ ଟାକି। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ଆର୍ ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ବାବୁରେ, ଦେଖିଦେଲେ ମତେ ଛାଇ ମାରଲା ଡଗ ଲାଗୁଛେ। ଏ ପିଲା, ପାନି ଟିକେ ଛୁପି ହୋ। ଆର୍ ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ହେ ଦେଖି ମନ ହେସି ତନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ଧନ, ମୋର୍ ରାନୀ, ଆସ ରେ ମୋର୍ ଗେହ୍ଲେଇ ସୁନା। ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସୁନ୍ଦରୀ ମାଇକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ଇ ମୋର୍ ମନ୍ ହେସି ତନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ନବ ନବୀନା।